ହ୍ୟାଲୋ ଗାଇଜ୍, ଜୁହାର। ଦେଖ, ଏଇଟା ମୁଇଁ ଡୁମେରପଦର ପଲେଇଛେଁ। ରାତିର୍ ବେଲେ ଆଇଛେଁ, ଦିନର୍ ବେଲେ ନି ଆସି। ମନ୍ଦିର୍ ତାମାନେ ଯେତେବେଲେ ପ୍ରତିଷ୍ଠା କରସନ୍, ହେତେବେଲେ ଆଇଛେଁ। ଆର୍ ମତେ ଡାକିଛନ୍ ଭାଇମାନେ, ଆର୍ ହେଥିର୍ ଲାଗି ଆଇଛେଁ। ମନ୍ଦିର୍ କେନ୍ତା ଦିଶୁଛେ ଦେଖ। ଏ ଦେଖ, କେନ୍ତା ପୁରା ସଜା ହେଇଛେ ମନ୍ଦିର୍। ଦେଖୁଛ ତ? କେନ୍ତା ସଜା ହେଇଛେ ଦେଖ। ଆର୍ ମନ୍ଦିର୍ ପୁରା ସାଇନିଂ ମାରୁଛେ ଦେଖ। କେନ୍ତା ମନ୍ଦିର୍, ମାର୍ ମନ୍ଦିର୍ ପୁରା ଦେଖ। ଦେଖୁଛ ତ? ଇଆଡ଼େ ଡଣ୍ ହଉଛେ, ଆର୍ ଇଆଡ଼େ ମୁଇଁ ଭିଡିଓ ବନଉଛେ। ଆର୍ ମନ୍ଦିର୍ କେନ୍ତା ଗେଟ୍ ଲାଗିଛେ ଦେଖ। ଆର୍ ପୁରା ମନ୍ଦିର୍ ଚାରି ଦିଗରେ ଏନ୍ତା ବନା ହେଇଛେ, ପୁରା ବହୁତ ବଢ଼ିଆ ବନା ହେଇଛେ। ମାର୍ ପୁରା ବହୁତ ପୁରା ଆମକୁ ଆଶୀର୍ବାଦ ଥଉ, ଆର୍ ବହୁତ ବଢ଼ିଆ ଆମକେ ରଖୁ। ଆର୍ ମାର୍ ଲାଗି ତ ମୁଇଁ ଆଇଛେଁ, ବାକି ତ ଭାଇମାନେ ବି ଡାକଲେ, ତାକର୍ ଆଶୀର୍ବାଦ ହେଲା ବୋଲିକେ ନୁହେଁ। ଆର୍ ଠିକ୍ ଅଛେ ଗାଇଜ୍, ଏଥିର୍ ଲାଗି ଥିନି, ଆର୍ ମୋର୍ ବି କାମ୍ ଥିଲା, ହେଥିର୍ ଲାଗି ମୁଇଁ ଏତ୍କି ମୋର୍ ଭିଡିଓ ଥିଲା। ଠିକ୍ ଅଛେ, ଲାଇକ୍ କର, ସେୟାର କର, କମେଣ୍ଟ କର, ଆର୍ ଫଲୋ ବି ମାର। ଠିକ୍ ଅଛେ, ଇଟା ରାଏତ୍ ହଉଛେ, ଗୁଡ୍ ନାଇଟ୍, ଜୟ ମା ସମଲେଇ, ଜୁହାର।